ସମଲେଇ, ମୋର୍ ମିସି ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। ତ ଆଜି ହେଉଛି ସୋମବାର, ଆମେ ଯାଉଛୁ ମନ୍ଦିର। ତ ଆଜିର ବ୍ଲଗ୍ ଇନୁ ଷ୍ଟାର୍ଟ କର୍ମା। କେନ୍ ମନ୍ଦିର ଯାଉଛେ ଯେ ଗଲେ ଦେଖାମି। ଚାଲ ବାହାର। ତ ଇଟା ମା ଘରେ ବି ଯାଉଛନ୍, ସେ ତାଙ୍କର୍ ଗାଁକେ ଯାଉଛନ୍, ତାଙ୍କର୍ ମା ଘରକେ ଯାଉଛନ୍, ଯାତ୍ରା ହଉଛେ ତ ଦେଖି ଯାଉଛନ୍। ତ ଇନୁ ବୌଦ୍ଧରୁ ବସ୍ ଅଛେ, ତ ଆମେ ଇଟା ବସେଇ ଦଉଛୁଁ। ତ ଇଟା ହଉଛେ ବୌଦ୍ଧର, ଆମର୍ ବୌଦ୍ଧର ଇଟା ବସ୍ ଷ୍ଟାଣ୍ଡ। ଏଇ ବୌଦ୍ଧରୁ ବସ୍ ଲାଗ୍ବା, ସିଧା ତାଙ୍କର୍ ମା ଘର୍ ଗାଁକେ ଯିବା ଧଲପୁର। ଏ ଦେଖ, ଇନୁ ଦେଖ ତ ଦାଦିମା ଯାଉଛେ। ତ ମା ଘରର୍ ବସ୍ ଇଟା ପଲେଇ ଆସ୍ଲା, ସେ ନେଇକିରି ଇଟା ବସେଇ ଦଉଛନ୍ ବସ୍ରେ। ତ ହେଥିର୍ଲାଗି ମୋର୍ ପୁଆଟା କାନ୍ଦୁଥିଲା ଯେ ଦାଦିମା ମତେ ଛାଡ଼ିକିରି କାହିଁ ପଲଉଛନ୍ ବୋଲିକିରି। ଅଲଗା ଗେଟ୍ ହେଇଯିବ। ଧର। ତ ଇଟା ହଉଛେ ଆମର୍ ବୌଦ୍ଧର ଚନ୍ଦ୍ରଚୂଡ଼ ମନ୍ଦିର, ଯେନ୍ଟା କି ପୁରା ମହାନଦୀ ପାଖେ ଅଛେ। ପୁରା ଦେଖୁନ୍, ପୁରା ନଦୀ କୂଲେ କୂଲେ ନ ପୁରା ଅଛେ, ପୁରା ବହୁତ ବଢ଼ିଆ ପରିବେଶ ବି ବହୁତ ବଢ଼ିଆ, ପୁରା ନଦୀ ପାଖେ। ପାରୁଥିବେ ଦେଖୁନ୍, ବହୁତ ବଢ଼ିଆ ପରିବେଶ। ଚାଲୁନ୍ ମନ୍ଦିର ଦର୍ଶନ କର୍ମା। ତ ସରିଗଲା ଏନେ ପହିଲା ମନ୍ଦିର ଦର୍ଶନ କରି କରବାରଟା, ତାର୍ ପରେ ଫେର୍ ସେ ଆର୍ ଗୁଟେ ମନ୍ଦିର ଯିମା। ମନ୍ଦିର ଦର୍ଶନ ସରିଗଲା, ଆମେ ଖାଉଛୁ ଘଟିକି। ଥଣ୍ଡା। ଥଣ୍ଡା। ଏଇଟା ଆମର ସ୍ପ୍ରାଇଟ୍, ଏଇଟା ହଉଛି ଭେଜ୍ କେକ୍। Hello guys. ତ ଇଟା ଆମେ ପହଞ୍ଚି ଗଲୁନ ଆମର୍ ଜଗନ୍ନାଥ ମନ୍ଦିରରେ, ବୌଦ୍ଧର ଜଗନ୍ନାଥ ମନ୍ଦିରରେ। ତ ଦେଖୁନ୍, ଇନେ ମହାପ୍ରଭୁଙ୍କର ଦର୍ଶନ କର୍ମା, ତାର୍ ପରେ ଫେର୍ ସେ ଅଲଗା ମନ୍ଦିର ଲାଗି ବାହାରିକିରି ଯିମା। ତ ମହାପ୍ରଭୁଙ୍କର ଦର୍ଶନ କରି ସାରଲା ବାଦ୍ ଇଟା ଆମେ ବାହାରକେ ପଲେଇ ଆସ୍ଲୁନ। ଦେଖୁନ୍, ମନ୍ଦିରର ସବୁଆଡ଼େ ଆଜି ଭିଡ଼୍ ଥିଲେ, ବହୁତ ଭିଡ଼୍ ଥିଲେ। ତ ଇନୁ ଆମେ ଦର୍ଶନ କରି ସାରଲା ପରେ ଆର୍ ଗୁଟେ ମହାଦେବ ମନ୍ଦିର ଯିମା। ଏ ହଉଛି କାର୍ତ୍ତିକ ମାସର ଲାଷ୍ଟ ସୋମବାର। ତ ମନ୍ଦିରରେ ସବୁ ଭୋଗ ଦଉଛନ୍, ଆମେ ବି ଘରର୍ ଲାଗି ପାର୍ସଲ ନେଇକିରି ଯିମୁ ଭୋଗ ଟିକେ। ତ ଏନେ ଦେଖେଇ ଦେସି କେତେ ବଢ଼ିଆ ମନ୍ଦିର ଇଟା ଯେ ମତେ ବହୁତ ବଢ଼ିଆ ଲାଗ୍ସି। ମେନ୍ ମନ୍ଦିରଟା ହଉଛେ ଏଟା। କେତେ ବଢ଼ିଆ ଏରିଆରେ ଅଛି ମନ୍ଦିରଟା। ତ ଏଇଟା ପୂଜା ପୂଜି ସରିଗଲାନ, 12 ବାଜିଯିବା। ମନ୍ଦିର ମାନେ ଡବଲ ଡବଲ ପୂଜା କଲେନ ପଡ଼ି। ତ ଆମେ ଏଇ ମନ୍ଦିର ଯେନ୍ ଆସିଥିଲୁ, ପ୍ରସାଦ ବି ଆମକେ ମିଲିଗଲା। ଦେଖ, ପାର୍ସଲ ବି, କାର୍ତ୍ତିକ ମାସର ପ୍ରସାଦ ବି ଆମର ହେଇଗଲା। ଇନେ ତ ନାଇଁ ଖାଇ ପାରଲୁ, ଘରକେ ଧରିକିରି ଯିମୁ। ଦେଖୁନ୍, ମନ୍ଦିର ମାନେ ସବୁଆଡ଼େ ହିଁ ଏନ୍ତି ସବୁ ପଥରରେ ଏଇ ମନ୍ଦିର ମାନେ ହେଇଛି। ବଢ଼ିଆ ଲାଗ୍ସି ମନ୍ଦିର। ରାମେଶ୍ୱର ମନ୍ଦିର, ରାମେଶ୍ୱର ବାବା। ଦେଖବେ। ଯେନ୍‌ମାନେ ଆସ୍‌ବେ କେଭେ ବୌଦ୍ଧ, ରାମେଶ୍ୱର ମନ୍ଦିର୍ ଆସ୍‌ବେ, ଦେଖ୍‌ବେ ବହୁତ ବଢ଼ିଆ ଲାଗ୍‌ସି। ସବୁ ମନ୍ଦିର୍ ବଢ଼ିଆ ଲାଗ୍‌ସି, ମନ୍ଦିର୍ ବି ବଢ଼ିଆ ଲାଗ୍‌ସି। ସବୁ ଇନର୍ ସବୁ ମନ୍ଦିର୍‌ର ପରିବେଶ୍ ମାନେ ବି ବହୁତ ବଢ଼ିଆ ଅଛି। ତ ଦେଖୁନ୍, ଏଥିରେ ଦେଖୁନ୍, ଇଟା ବି ମନ୍ଦିର୍ ହେବାର୍ ଥିଲା, ଲେକିନ୍ ନାଇଁ ହେଇ ଅଧାରେ ରହିଯାଇଛେ। ହେଲେ ବି ପୂଜା ପାଉଛନ୍ ମହାଦେବ ବାବା। ବଢ଼ିଆ ପରିବେଶ ଦେଖୁନ୍ ମନ୍ଦିର୍‌ର। ସବୁ ଏନ୍ତି ପଥର ପଥର ହେଇଛେ ମନ୍ଦିର୍ ମାନେ। ସବୁ ଏକା ଏକା ଦିଶୁଛେ। ସବୁନେ ମହାଦେବ ବାବା ଅଛନ୍। ତ ଆମେ ଇନୁ ସିଧା ବାହାରମୁ ଘରକେ, ସରିଗଲା ଆମର୍ ମନ୍ଦିର୍ ଦର୍ଶନ। ତ ଇନେ ମହାଦେବ ବାବା ଇନେ ପୂଜା ପାଉଛନ୍। କାର୍ତ୍ତିକ ମାସର ଆମର୍ ମନ୍ଦିର୍ ବୁଲାବୁଲି ସରିଗଲା, ଆଉ ହେଟା ବି ଆମର୍ ରାମେଶ୍ୱର ମନ୍ଦିର୍‌ରେ ଲାଷ୍ଟ ଦର୍ଶନ ହେଇଗଲା। ତାପରେ ଆମେ ଯିମୁ ଘରକେ। ତ ଆଜିର ବ୍ଲଗ୍‌ଟା ମୁଇଁ ଏତ୍କିରେ ରଖୁଛେ, ଦେଖା ହେମା ଆର୍ ଗୁଟେ ନୂଆ ବ୍ଲଗ୍‌ରେ। ରହୁଛେ।